ଜୁହାର, ଜୟ ମା ସମଲେଇ, ଜୟ ମା ଅଷ୍ଟସ୍ୱରୂପା। ଆପଣମାନେ କେନ୍ତା ଅଛନ୍? ମୁଇଁ ତ ଭଲ୍ ଅଛେଁ। ଆଉ ଇଟା କିନି ସନ୍ଧ୍ୟା ଟାଇମ୍ ହଉଛେ, ତ ଆଜିକା ଟିକେ ବେଶୀ ବର୍ଷା ନାଇଁ ହୋଇ, କମ୍ ବର୍ଷା ହେଇଛେ। ତ ଇଟା ମୁଇଁ ବାରିଆଡ଼କେ ଆଇଥିଲି ଆଉ ଆପଣମାନଙ୍କୁ ଗୁଟେ ଜିନିଷଟେ ଦେଖଉଛେଁ, ଦେଖୁନ୍। ଆମର୍ ମାଜା ଗଛ୍ ଢଲି ଯାଇଛେ, ଆଉ କେତେ ମାଜା ଅଛେ ଆଉ ଢଲି ଯାଇଛେ, କାଁ କରବ? ଆଉ ମୁନଗା ଗଛ୍ ବି ଢଲି ଯାଇପାରେ, ଆଦି ଦେଖି ପାରୁଥିବ, ଆଡ଼୍ ହେଇଛେ। ତ କିନି ମୁନଗା କଷି, ଇ ଗଛେ ମୁନଗା କଷି ଆଇଛେ, ଆଉ ମୁନଗା ଫଲିଛେ ବି। ତ ଦେଖୁନ୍ କେନ୍ତା ଢଲି ଯାଇଛେ ଯେ ଗଛଟାକ ବର୍ଷା ଲାଗି। ଆଉ କଷି ବି କେତେନିଟି ଅଛେ। ଆଉ ଇ ଗଛର୍ ମାଜା ବି ଭଲ୍ ଲାଗ୍ସି, କାଁ କରବ, ଢଲି ଗଲା। ଆର୍ ଦେଖୁଥିବେ କେତନି କଷି ମାନେ ଅଛେ ଆଦେ ଉପରେ। ତ ଏନ୍ତା କରି ଇଟା ଢଲି ଯାଇଛେ। ତ ଆଜି ମୁଇଁ ସକାଲ ବେଲି ଭିଡିଓଟା ନାଇଁ ବନଲି ନ, ଆଜି ଭଲ୍ ନାଇଁ ଲାଗୁଥେ। କାଲି ଦେଖିଥିବେ ପଙ୍ଖା ପଡ଼ି ଯାଇଛେ, ଆପଣମାନଙ୍କୁ କହିଥିଲି। ପଙ୍ଖାଟା ପଡ଼ିଗଲା ବେଲେ ଆଜି ଦିନଟା ଭଲ୍ ନାଇଁ ଲାଗଲା ପୁରା। ତ ଭାବଲି ଇଟା ସନ୍ଧ୍ୟା ବେଲି ଟିକେ ଭିଡିଓ ଷ୍ଟାର୍ଟ କରସି ବୋଲି। ତ ଏଟା ମୁଇଁ ଆସିଥିଲି ବାରିକେ। ତ ଚାଲ ଯିମା ଘରକେ। ଆଉ ଲକି କହିଛେ ଚାଉମିନ୍ ଟିକେ ଘାଣ୍ଟବୁ ବୋଲି, ତ ତାର୍ ଲାଗି ଚାଉମିନ୍ ଟିକେ ଘାଣ୍ଟି ନେମି। ଆଉ କାଣା କାଣା କରମି ଆପଣମାନଙ୍କର ସାଙ୍ଗେ ଦେଖାମି। ଆଉ ଏଇଟା ଟିକେ ଛୋଟିଆ ବ୍ଲଗ୍ ଏ, ଛୋଟି ଭିଡିଓ। ଚାଲ ଯିମା ଘରକେ, ମୁଇଁ ବନାମି ଚାଉମିନ୍। ଆଉ ଆପଣମାନଙ୍କୁ ଯଦି ମୋର୍ ଭିଡିଓ ଭଲ୍ ଲାଗ୍ସି ବେଲେ ପ୍ଲିଜ୍ ଲାଇକ୍, ସବସ୍କ୍ରାଇବ୍ କରବାର୍ କେ ନାଇଁ ଭୁଲବେ। ଆଉ ଦେଖୁନ୍, ଏଇଟା ଗରମ ଲାଗୁଛେ ବେଲେ ବାଲ୍କେ ବାନ୍ଧି ନେଇଛେ। ତ ଚାଲ ଯାସି। ତ ଇଟା କିନି ଦେଖୁନ୍, ଚାଉମିନ୍କେ ମୁଇଁ ସିଝେଇ ନେଇଥିଲି। ତ ସିଝିଗଲାନ ବେଲେ ଟିକେ ଆଉ ଟିକେ ସିଝବାକ୍ ତ। ତ ଇନ ମୁଇଁ ଦେଇ ନଉଛେଁ ତେଲ୍ ଟିକେ, ସେ ପାନି ତେଲ୍ ନାଇଁ ପକେଇଥି ବେଲେ ହେଥିର୍ ଟିକେ ଦେଇ ନଉଛେଁ, ରିଫାଇନ୍ ତେଲ୍ ଏ କହ ତ। ବେଲେ ଏଟାକେ ଭଲସେ କରି ସିଝେଇ ନେମି। ଆଉ ଆଜିକା ତୁନ୍ ଶାଗ୍ କିଛି ନାଇଁ ଥାଇ। ତୁନ୍ ଶାଗ୍ ବେଲେ ଦେଖ, ଚାଉମିନ୍ ଥି ଜାଣା ଜାଣା ଲଗାବାର୍ କଥା କିନି, ହେଟା ନାଇଁ ଥାଇ। ଖାଲି ବନ୍ଧାକୋବି, ପିଆଜ୍ ଆଉ କଞ୍ଚା ମିର୍ଚା ଏଟା ଥିଲା ବେଲେ ଏଟା ଦେଇକରି ମୁଇଁ କରିଦଉଛେଁ। ନହେଲେ ଗାଜର୍, ସିମଲା ମିର୍ଚା ଏନ୍ତା କରି ଟିକେ ଦେବ ବେଲେ ଭଲ୍ ଲାଗ୍ସି। ଆଉ ବନ୍ଧାକୋବିକେ କିନି ମୋର୍ ଶାଶ୍ ରୁଖି ଦେଇଛନ୍, ସେ ରୁଖା ଥି, ନହେଲେ ଏନ୍ତା ପତଲା ପତଲା କରି କାଟ୍ବ ବେଲେ ବି ବଢ଼ିଆ ହେସି। ତ ଏଟା ରୁଖି ନେଇଛନ୍ ବେଲେ ଥାଉ ଚଲବା ବଲିକରି ଫେର୍ ଦେଇଦୁଆ ନେଲି ଇଟା। ତ ତେଲ୍ ଟିକେ ଦେଇକରି ମୁଇଁ କଞ୍ଚା ମିର୍ଚା ଏଟା ସବୁକେ ଦେଇନେଲି ଆଉ ଭଲସେ କରି ଟିକେ ଭାଜି ନେମି। ଆଉ କିନି ଦେଖୁନ୍, ଆଉ ଆଜି ତରକାରୀ ବାଗିର୍ ପୁରା ସେ ବନ୍ଧାକୋବି କଟା ହେଇଛେ କୁଚ୍ କୁଟା କରି। ତ ଏନ ନୁନ୍ ଟିକେ ଦେଇନେସି ସିଝବା ବଲିକରି, ପାଏନ୍ ବାହାରି ହେବା ବନ୍ଧାକୋବିର। ବେଲେ ଆଜି ସେ ନାଇଁ ବନେନ ବୋଲୁଥିଲି, ଲକି ଖାଏମି ଖାଏମି ବଏଲା ବେଲେ ଯେନ୍ଟା ଅଛେ ଏଟା ଦେଇକରି ବନେଇନେସି ବଏଲି। ଆଉ ଦିନେ ଅଧେ ଭଲସେ କରି ମୁଇଁ ବନାମି, କେନ୍ତା ବନାସି ଯେ ଆପଣମାନଙ୍କୁ ଦେଖାମି ଆର୍ ସବୁ ସେୟାର କରମି। ତୁନ୍ ଶାଗ୍ ଆନଲେ କହ ତ। ତ ତାର୍ପରେ ଇଟା କିନି ମୋର୍ ଇଟା ବନ୍ଧାକୋବି ପିଆଜ୍ ହେଇଯାଇଥିଲା ବେଲେ ମୁଇଁ ଇଟା ସସ୍ ମାନେ ଦେଇନଉଛେଁ, ସୋୟା ସସ୍, ଟମାଟୋ ସସ୍ ଆଉ ଚିଲି ସସ୍ କରି, ଆଉ ପାଏନ୍ ଟିକେ ଦେଇନେଲି, ସେ ସସ୍ ଲାଗିଥିଲା କି ନା ଥି ବେଲେ ଧୁଇକରି। ତ ଏଟାକେ ମୁଇଁ ଭଲସେ କରି ଟିକେ ଭାଜି ନେମି, ସୁଖା ହେବାର୍ ଯାଏ କହ ତ। ଆର୍ ଇନ କିନି ମୁଇଁ ଦେଇନଉଛେଁ ମ୍ୟାଗି ମସଲା, ଚାଉମିନ୍ ମସଲା ବି ଦେଲେ ଭଲ୍ ଲାଗ୍ସି। ତ ଚାଉମିନ୍ ମସଲା ନାଇଁ ଦେଇ, ମତେ ଚାଉମିନ୍ ମସଲାନୁ ଜହ ବେଷ୍ଟ ମ୍ୟାଗି ମସଲା ଭଲ୍ ଲାଗ୍ସି। ତ ଏଇଟା ମୁଇଁ ଦେଇନେଲି ମ୍ୟାଗି ମସଲା, ଆଉ ଏଟାକେ ଟିକେ ଭଲସେ କରି ଭାଜ୍ମି। ଆର୍ ତାର୍ପରେ ଇଟା ମୁଇଁ ଦେମି କିନି ଚାଉମିନ୍। ତ ଚାଉମିନ୍କେ ଇଟା ଦେଇନେଲି, ଦେଖୁନ୍, ଏଟାକେ ଭଲସେ କରି ଘାଣ୍ଟି ନେମି। ତ ଦୁହି ହାତେ ଯୁଡ଼େ ଚାମୁଚ୍ ନାଇଁ ଧରଲେ ଘାଣ୍ଟି ନାଇଁ ହୁଏ, ଏ ଗୁଟେ ହାତେ ଅନ୍ କରି ଟିକେ ଘାଣ୍ଟି ନାଇଁ ହୁଏ ଫିର୍ ବି। ତ ଚାଉମିନ୍ଟା ଲେକିନ୍ ବଢ଼ିଆ ସିଝିଛେ, ଏକ ନମ୍ବର୍। ଜହ ଗେଦଗେଦା ନାଇଁ ହୋଇ କି ଜହ ସେନ୍ତା ନାଇଁ ହୋଇ, ମସ୍ତ ସିଝିଛେ। ଆର୍ ତେଲ୍ ଟିକେ ଦେଇନେବ କିନି ବେଲେ ଛଡ଼େଇ ଛଡ଼େଇ ହେଇଯାଏସି। ତ ଏଇଟା ଦେଖୁନ୍, ଘାଣ୍ଟି ନେଲି ଚାଉମିନ୍, ଆର୍ ଏନ୍ତା ବନିଛେ ଆଜିରଟା। କାଁ କରବ କହ, କିଛି ନାଇଁ ଥାଇ ବେଲେ ଏନ୍ତା ବନିଛେ। ତ ମୁଇଁ ଯାଏସି ଲକିକେ ଡାକି ଆନମି, ଖାଏବା। ଆ, ଚାଉମିନ୍ ଖାଇବୁ ଆ? ବନେଇ ନେଇଛେ ତୋର୍ ଲାଗି। ଦେଖ କେନ୍ତା ଗହଦେ ଭିଜି ଯାଇଛେ ଯେ ଇ ଖାଲି ସଦାବେଲେ ଖେଲୁଛେ ନ। ଗେଟ୍ ଖୋଲ୍। ଚଲ୍। ଉପରକେ ଚଲ୍ ଯିମା ଖାଏମା, ଭଲ୍ ଲାଗ୍ବା। ହଁ, ଚଲ୍। କେନ୍ତା ଲାଗୁଛେ ରେ? ଦେଖୁଁ, ଆନ୍ କରି କହ ତ ଆଉ ଟିକେ। କେନ୍ତା ଲାଗୁଛେ? ହାତ୍‌କେ କେନ୍ତା କଲୁ? ହଁ। ତାର୍ପରେ ହେଟା କିନି ଲକି ଖାଇ ଖୁଆ କରି ଗଲାନ ଖେଲି, ଆଉ ସେ ମୋବାଇଲ୍ ନାଇଁ ଦେଖଲେ ନାଇଁ ଖାଏ, ଯାଣା ଦେବ। ତ ଇଟା କିନି ଉପରକେ ଆସିଛୁଁ ଆମେ ଚାଉମିନ୍ ଆଉ ଚାହା ଧରିକରି। ତ ସିଆଡ଼େ ମୋର୍ ଶାଶ୍ ବି ଖାଉଛନ୍। ଆଉ କିନି ଇଟା ଉପରେ ଟିକେ ଭଲ୍ ଲାଗୁଥିଲା ବେଲେ ଆଜି ଉପରକେ ଇଟା ପଲେଇ ଆଇଛୁଁ। ତ ଆମେ ଖାଇସୁଁ ଚାଉମିନ୍, ମୁଇଁ ଖାଇସି, କେନ୍ତା ଲାଗ୍ବା ଯେ ଆପଣମାନଙ୍କୁ କହୁଛେଁ। ଆଉ କିନି ଉପରେ ଇଟା ବାଦଲ୍ ବାଦଲ୍ ଟିକେ କରୁଥିଲା ବେଲେ ଭଲ୍ ଲାଗୁଥିଲା, ହେଥିଲାଗି ପଲେଇ ଆଇଲୁ। ତ ଦେଖୁନ୍, ଇଟା ମୁଇଁ ଖାଉଛେଁ ଚାଉମିନ୍। ତ ଆଜି ଭଲ୍ ଲାଗୁଛେ ଟିକେ, ଆଉ ଟିକେ ସାମାନ୍ ପତର୍ ଦେଇଥିଲେ ଆଉ ବଢ଼ିଆ ଲାଗିଥିତା, ନାହେଲେ ବଢ଼ିଆ ଲାଗୁଛେ। ଆଉ ଟିକେ ରାଗ୍ ରାଗ୍ ଲାଗୁଛେ କହ ତ, ଲେକିନ୍ ବଢ଼ିଆ ହେଇଛେ। ଆଉ କିନି ଇଟା ଆମେ କଥା ହେଇ ହେଇ ଖାଉଥିଲୁ, କାଣା ଗୁଟେ ସିଆଡ଼େ କହୁଥିଲି ତାପନେ। ତ ଦେଖୁନ୍, ଚାହା ଢୁକି ଚାଉମିନ୍ ଟିକେ ଖାଉଛେଁ ମୁଇଁ। ଆଉ ଆପଣମାନେ ଦେଖୁନ୍, ଏନ୍ଜୟ କରୁନ୍, କେନ୍ତା ମୁଇଁ ଖାଉଛେଁ ଚାଉମିନ୍ ଯେ। ତ ଆମର୍ ମାୟା ଗଛ୍ ଢଲି ଯାଇଛେ, ଆପଣମାନଙ୍କୁ ଦେଖାଲି। ମାୟା ଗଛ୍ ଲେକିନ୍ ଛାଟ୍ କଲେ ହେଇପାରେ, ଏନ୍ତା ବନେ ବରକସ୍ ଲୋକମାନେ ହେବେ କିନି, ବେଲେ ଛାଟ୍ କଲେ ହେବା। ତ ଦେଖୁନ୍, ଚାଉମିନ୍ ଚାଉମିନ୍ ଆମେ ସିଆଡ଼େ ଖାଇ ଖୁଆ ସାଇଲି। ଆଉ ଇଟା କିନି ଆମର୍ ପରା ଦେଖୁନ୍, ବେଲ୍ ବୁଡ଼ି ଥିଲାନ, କେନ୍ତା ଦିଶୁଛେ ଆମର୍ ପରା ବେଲ୍ ବୁଡ଼ଲା ଟାଇମ୍ ଥି, ଦେଖି ପାରୁଥିବେ। ଆଉ କିନି ଇଟା କୁକୁର୍‌ମାନେ ଭୁକୁଛନ୍ କେତେଟି। ଆଉ ଦେଖୁନ୍, ଆର୍ ଆଜି ଇଟା 2-3 ଦିନ୍ ଲଗାତାର୍ ପୁରା ବର୍ଷା ହେଇଛେ କିନି, ବେଲେ ନାଇଁ କହନ, ସବୁଆଡ଼େ ପେନ୍ ପେନ୍ ହେଇଛେ। ତ ଇଟା ଆମର୍ ଉପରେ ଦେଖୁନ୍, ଖାଲି ଛାତ୍ ପକାବାର୍ ବାକି ଅଛେ, କାନ୍ଥିମାନେ ସବୁଆଡ଼େ ଉଠଲାନ ଦେ, ଆଉ ମଝି ମଝି ବି ଦେବେ କାନ୍ଥି। ତ ଏନ୍ତା ପଡ଼ିଛେ ଆମର୍ ଛାତ୍ ଉପରଟା। ଆଉ ଚାଲ ଦେଖାମି ଆଗ୍‌କେ ନଲିଆ ଆଡ଼େ କେତେ ପେନ୍ ଯାଉଛେ ଯେ। ତ ଇଟା କିନି ଗେଟ୍ ଏ ବାଟର୍ ଆମର୍। ତ ଭଲ୍‌ସେ କରି ଆମେ ଉପରକେ ବନାଲେ ଯାକି ସବୁଆଡ଼କେ କଲର୍ ଫଲର୍ କରମୁ, ହେଥିର୍ଲାଗି ବେଶୀ ନାଇଁ କରବାର୍ କିଛି। ତ ଦେଖୁନ୍, କେନ୍ତା ବଢ଼ିଆ ଦିଶୁଛେ। ଆଜିକା ମୌସମ୍ ବି ବଢ଼ିଆ ହେଇଛେ। ଆଉ ହେଟା ମୁଇଁ ଦେଖାଲି CCTV ଆମର୍ ଉପରେ ଲାଗିଛେ ବେଲେ କିନି। ଆଉ ଇଟା ଦେଖୁନ୍, ଦେଖେଇନେମି ଆପଣମାନଙ୍କୁ ଟିକେ, ଚାଲ ନଲିଆକେ। ଆଉ ଇଟା କିନି ଦେଖୁନ୍, ସବୁଆଡ଼େ ପେନ୍ ପୁରା ପିକ୍ ପିକ୍। ଆଉ ଇ ଯେନ୍ ବାଟ୍ ଦିଶୁଛେ କିନି, ଇଟା ଯାଏସୁଁ ଆମେ ବାରିଆଡ଼କେ। ଆଉ ଇଟା ଦେଖୁନ୍, ନଲିଆ ଥି କେତେ ପେନ୍ ଯାଉଛେ ଯେ ପୁରା। ଇଟା 2-3 ଦିନ୍ ହେଲାନ ବର୍ଷା ହେଇଛେ କିନି, ବେଲେ ସବୁଆଡ଼େ ପୁରା ପେନ୍ ଢୁଣା ମାନକେ ପିକ୍ ପିକ୍ ହେଇଯାଇଛେ। ତ ମୋର୍ ଭିଡିଓ ଏତେ ଥିଲା, ଆପଣମାନଙ୍କୁ କେନ୍ତା ଲାଗଲା ଯେ ପ୍ଲିଜ୍ କମେଣ୍ଟ କରବେ ଆଉ ଲାଇକ୍ ସବସ୍କ୍ରାଇବ୍ କରବାର୍ କେ ନାଇଁ ଭୁଲବେ। ତ ଫିର୍ ଥରେ ଦେଖା ହେମା ନେକ୍ସଟ ଭିଡିଓ ଥି। तब तक के लिए जय माँ समलेई, जय माँ अष्टस्वरूपा।